ପୁରା ନ୍ୟୁ କଲେକ୍ସନ। ତାର ଆଁଚଲ ବି ବହୁତ ଗର୍ଜିୟସ୍ ଅଛେ, ବହୁତ ବଢ଼ିଆ ଲାଗବା। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ପୁରା ନ୍ୟୁ କଲେକ୍ସନ ଇଟା ଦିୱାଲୀ ଲାଗି। ଏଟା ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଜୁହାର, ଜୟ ମା ସମଲେଇ। ତ ଆଜି ଆଇଛୁଁ ଆମେ ଫେର୍ ଥରେ ଗଣେଶ ହ୍ୟାଣ୍ଡଲୁମ୍। ଆଉ ଏଇଟା କେନ ଅଛେ ମ୍ୟାଡମ୍? ଜୁହାର, ଜୟ ମା ସମଲେଇ। ଆର୍ ଏଇଟା ଅଛେ ସମ୍ବଲପୁର ସାକ୍ଷୀପଡ଼ା ବ୍ୟାଙ୍କ କଲୋନୀ କୁରେଟୁଲା। ଆପଣଙ୍କର ନାଁଟା? ମୋର୍ ନାଁ ହଉଛେ ମଧୁତମା ମେହେର। ଆର୍ ମୋର୍ ମୋବାଇଲ ନମ୍ବର ହଉଛେ 7978627812। ଆଚ୍ଛା, ତ ଆଜି କାଣା ଦେଖମା, କାଣା ଅଫର ଅଛେ? ଆଜି ଦିୱାଲୀ ଅଫର ଦେଖାମା। ଆଚ୍ଛା। ଆଉ ସବୁ ଭେରାଇଟିର ଶାଢ଼ୀ ମାନେ ଦେଖାମା। ତ ଅଫର ବି ଅଛେ ପରେ କିଛି? ହଁ, ଅଫର ଅଛେ, ମୁଇଁ ଲାଷ୍ଟରେ କହେମି, ଭିଡିଓର ଲାଷ୍ଟରେ କହେମି। ତ ଆଜିକା ଦିୱାଲୀ ଅଫରରେ ବହୁତ ବଢ଼ିଆ କଲେକ୍ସନ ମାନେ ଦେଖମା। ଏନ୍ତା କଲେକ୍ସନ ମାନେ ଆପଣ ମାନେ କେହନି ନ ଦେଖି ନାଇଁ ଥିବେ, ହେଲା? ପୁରା ନ୍ୟୁ କଲେକ୍ସନ। ନ୍ୟୁ କଲେକ୍ସନ ମାନେ ଅଛେ ନା? ହଁ। ତ କଥା ନାଇଁ ଲାଗୁ, ବେଶୀ ଲେଟ୍ ନାଇଁ କରୁ, ଶାଢ଼ୀ ମାନେ ଜଲଦି ଜଲଦି ଦେଖମା। ଆପଣ ମାନଙ୍କୁ ଲାଷ୍ଟରେ ଅଫର ବି ବତାବେ, ରିଭିଲ କରା ହେବା ଲାଷ୍ଟରେ। ତ ଭିଡିଓକେ ପୁରା ଦେଖୁନ୍, ଭିଡିଓକେ ସେୟାର କରୁନ୍, ଆଉ ଭିଡିଓକେ ପୁରା ଦେଖୁନ୍। ଠିକ୍ ଅଛେ, ତ ଯୋଉ ଶାଢ଼ୀ ଦେଖମା। ରେଟ୍ ମାନେ ବତେଇ ଦେବେ, ଏଟା ବିଚିତ୍ରାପୁରୀ କହେବେ। ହଁ, ଏଇଟା ବି ବିଚିତ୍ରାପୁରୀ। ଏଇଟା 5000 ଟଙ୍କା ଆସବା। ଆଚ୍ଛା। ଆଉ ଏଇଟା ରୁଦ୍ରାକ୍ଷ ବର୍ଡର ଅଛେ। ଏଇଟା ମାଛ ବର୍ଡର ବାଲା 5200 ଟଙ୍କା ଆସବା। 5200। ହଁ। ଆଉ ଏଇଟା 4000 ଟଙ୍କା ଆସବା। ଏଇଟା ତିନ୍ କୁଠି କହେସନ୍, ଏଇଟା 4000 ଆସବା। ଏଇଟା ବି 4000 ଆସବା। ଏଇଟା ପାଞ୍ଚ କୁଠି। ଏଇଟା ବି ଚାର୍? ଏ ପାଞ୍ଚ। ପାଞ୍ଚ ପଡ଼ବା। ଏଇଟା ଚାର୍। ଏଇଟା ଚାର୍ ଆସବା। ଏଇ ଦୁଇଟା ଚାର୍ ଆସବା। ଏଇଟା ପାଞ୍ଚ ଆସବା। ଏଇଟା ତାର କଲର ଅପସନ ମାନେ ଅଛେ, ଏଇଟା ମାନେ ଆଉ ଅଛେ। ଆଉ ତାପରେ ଦେଖମା ଏଇଟା। ସପ୍ଟା ପରେ ଦେଖମା ତାପରେ। ସପ୍ଟା ଡିଜାଇନ ହେ। ହଁ, ସପ୍ଟା ଡିଜାଇନ। ଏଇଟା 8000 ଟଙ୍କା ଆସବା। ହଁ। ତାର ଆଁଚଲ। ଦେଖୁନ୍, ବହୁତ ବଢ଼ିଆ ଲାଗବା। ଏଇଟା ବି 8000 ଟଙ୍କା ଆସବା। ଏଇଟା ଛଅ ବର୍ଡର ଅଛେ। ଏଇଟା 8000 ଟଙ୍କା ଆସବା। ଏଇଟା 8400 ଟଙ୍କା ଆସବା। 8400। ହଁ। ଏଇଟା ଦୁଇ ପାଲେ ସପ୍ଟା ଅଛେ। ତାର ଆଁଚଲ ଦେଖୁନ୍। ଏଇଟା 8300 ଆସବା। ମାଛ ଉପରେ ଅଛେ ଦେଖୁନ୍। ମାଛ ଡିଜାଇନ ଅଛି। ସପ୍ଟାରେ ବି ମାଛ ହେଇଛେ। ହଁ, ହଁ। ତାର ଆଁଚଲ ଦେଖୁନ୍। ଯେନ୍ ଶାଢ଼ୀ ମାନେ ନଉଛନ୍, ରେସ୍ପନ୍ସ ଭଲ୍ ଦଉଛନ୍? ହଁ, ଭଲ୍ ରେସ୍ପନ୍ସ ଅଛି। ଏଇଟା 9700 ଆସବା। 9700। ହଁ। ଛଅ ବର୍ଡର ଅଛେ, ତିନିଟା ସପ୍ଟା ଅଛେ। ବଢ଼ିଆ ଲାଗୁଛେ। ନ୍ୟୁ ଡିଜାଇନର ଶାଢ଼ୀଟା। ପୁରା ନ୍ୟୁ ଡିଜାଇନ। ଏଟା ଗୋଟେ ବି ନୂଆ ଡିଜାଇନ। 6600ରେ ଆସବା। ଦେଖୁନ୍, ବଡି ସାରା ଏନ୍ତା ଆସବା, ତାର କୁଞ୍ଚରେ ଏନ୍ତା ଆସବା। ଆଚ୍ଛା। ଲାଇନିଂ ଆସବା। ଆଉ ଏଟା ତାର ଆଁଚଲ। ବଢ଼ିଆ ଲାଗୁଛେ। 6600। 6600। ହଁ। ଏଟା 6900 ଅଛେ। ଦେଖୁନ୍, ସପ୍ଟା ପର୍ ବି ହେଇଛେ। ତାର ଆଁଚଲ। ଯେନ୍ ଶାଢ଼ୀ ବି ଆପଣମାନଙ୍କୁ ତାମାନେ ଭଲସେ ଦେଖବାର ଅଛେ ବେଲେ ହ୍ୱାଟ୍ସଆପରେ ହାଏ ମେସେଜ କରିଦେବେ ଆଉ ସ୍କ୍ରିନସଟ୍ ପଠେଇଦେବେ ବେଲେ ଶାଢ଼ୀର ଭିଡିଓ ବି ପଠେଇଦେବେ ଆଉ ଫଟୋ ବି ପଠାଯିବା ଶାଢ଼ୀ ମାନଙ୍କର। ଏଟା 7500 ଟଙ୍କା ଆସବା। 7500। 500। ତାର ଆଞ୍ଚଲ ଦେଖୁନ୍। ଆର୍ ବ୍ଲାଉଜରେ ୱାର୍କ ବି ଅଛେ। ବଢ଼ିଆ। କଲି। ହେଲା। ଦେଖୁନ୍, ଏଟା ଗୁଟେ ସପ୍ତା ପର ଅଛେ, ଡବଲ ବର୍ଡର ବି ଅଛେ। ତାର ଆଞ୍ଚଲ ଦେଖୁନ୍। ବ୍ଲାଉଜ ପିସ୍ ଆସୁଛେ ନା? ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଇଟାର ରେଟଟା ହଉଛେ 8300 ଟଙ୍କା ଅଛେ। 8300। ହଁ। ବଡି ସାରା ଦେଖୁନ୍। ବଢ଼ିଆ ଲାଗୁଛେ। ଇଟା ବି 8300 ଅଛେ, ଦେଖୁନ୍। 8300। ହଁ, ତିନିଟା ସପ୍ତା ଅଛେ। ଆଉ ଛଅ ବର୍ଡର ଅଛେ। ତାର ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। 8300 ଟଙ୍କା ଅଛେ। ଇଟାର କଲର ଅପସନ୍ ଅଛେ। ଇଟା? ହଁ, ତାର କଲର ଅପସନ୍ ଇଟା। ଇ ବି 8300 ଆସବା। ଆଚ୍ଛା। ଆଉ ଇଟା ଅଲଗା ଡିଜାଇନ, ବାକି ଇ ବି 8300 ଟଙ୍କା ଆସବା। ଏଇ ସପ୍ତା ଡିଜାଇନ ନା? ହଁ, ସପ୍ତା ଡିଜାଇନ। ମିଡିଲରେ ଗୋଟେ ପଡ଼ିଛି। ହଁ, ସେଟା ତିନିଟା ଅଛି, ଏଟା ଦୁଇଟା ଅଛି। ତାର ଆଞ୍ଚଲଟା ବହୁତ ବଢ଼ିଆ ଲାଗ୍ବା। ଇଟା ବି 8300 ଟଙ୍କା ଆସବା। ଶାଢ଼ୀ ବାକି ବହୁତ ସାଇନିଂ ମାରୁଛେ। ପୁରା ସାଇନିଂ ବାଲାଟା। ଇଟା ବି 8300 ଆସବା। ଇଟା ବି ଅଲଗା ସପ୍ତା ଅଛି, ଟିକେ ଟିକେ ଅଲଗା ଅଲଗା ଅଛି। ଇଟା ବି ଛଅ ବର୍ଡରରେ ଅଛି। ତାର ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ହାତୀ ଅଛି। ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆର୍ ତାର ବ୍ଲାଉଜରେ ଲାଇନିଂ ଅଛି। ବ୍ଲାଉଜ ପିସ୍‌ଟା ନା? ହଁ, ଲାଇନିଂ ଅଛି। 8300 ଟଙ୍କା ଆସବା। ଇଟା ସପ୍ତା ପରେ ଅଛେ। ତ 6000 ଟଙ୍କା ଆସବା। ବଢ଼ିଆ କଲରଟେ ଅଛି। ମାତ୍ର 6000 ଟଙ୍କାରେ ସପ୍ତା ପର, ଡବଲ ସପ୍ତା ପର। ଦିୱାଲୀ ଲାଗି ଏଟା ବହୁତ ବଢ଼ିଆ କଲେକ୍ସନ। ହଁ, ଦିୱାଲୀ ଲାଗି। ଏଟା ତାର କଲର ଅପସନ୍ ଅଛେ, ବ୍ଲାକ୍ ଅଛେ। ସେଟା କଲର ଅପସନ୍ ନା? ଏଟା ପର୍ପଲ ଅଛେ, ଏଟା ବ୍ଲାକ୍ ଅଛେ। ବ୍ଲାକ୍ ଅଛି। ଆର୍ ଏଟା 8000 ଟଙ୍କା ଆସବା। ଦେଖୁନ୍, ଲହରିଆ ସପ୍ତା। ଷ୍ଟାର୍ଟ ହେଇଯିବା। ହଁ। ଏଟା 8000 ଟଙ୍କାରେ ଆସବା, ଲହରିଆ ସପ୍ତା ଅଛେ। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗବା, ଝୁଟି ଆଞ୍ଚଲ ଅଛେ। ଦିୱାଲୀ ପରେ ଏଛିନି ବିହାଘର ମାନେ ଆସବା, ହଁ, ନାଇଁ? ବିହାଘରିଆର ଲାଗି ଆଗରୁ ଯେନ୍ ମାନେ ନେଇକି ରଖିବେ ବୋଇଲେ ବି ହେବା। ଆଉ ପଛେ ତ ବିହା ଲଗନ ଆସଲେ ରେଟ୍ ମାନେ ସବୁ ବଢ଼ି ଯାଏସି। ଜଣେ ଯଦି ବିହାଘର ଲାଗି ପୁରା ସବୁ ଶାଢ଼ୀ ନେବା ବୋଇଲେ ନ ମିଲିଯିବା ନା? ହଁ, ସବୁ ଭେରାଇଟିର ମିଲବା। ଆଚ୍ଛା। ଇଟା 6000 ଟଙ୍କାରେ ଆସବା, ଇଟା ବି ହାଫ୍ ହାଫ୍‌ରେ ଅଛେ, ସପ୍ତା ପର ଅଛେ, ଛୋଟ ଛୋଟ ସପ୍ତା ଅଛେ। ଦେଖୁନ୍, ତାର ଆଞ୍ଚଲଟା ବହୁତ ବଢ଼ିଆ ଲାଗବା। ଦେଖୁନ୍, 6000 ଟଙ୍କା ମାତ୍ର। 6000 ଟଙ୍କା ଏଇଟା ମାତ୍ର? ହଁ, 6000 ଟଙ୍କା। ବହୁତ ବଢ଼ିଆ ଅଛେ ତ। ଇଟା 8300 ଅଛେ, ଇଟା ଗୁଟେ ନ୍ୟୁ ସପ୍ତା ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗବା। ତାର ଆଞ୍ଚଲ ଦେଖୁନ୍, ଚକ୍ର ଝୁଟି ଅଛେ। 8300 ଟଙ୍କା ଅଛେ। 8300? ହଁ। ବଢ଼ିଆ। ଇଟା 7500 ଟଙ୍କା ଅଛେ। 7000? 500। 500 ପଡ଼ବା ଏଟା। 7500 ପଡ଼ବା। ଡିପ୍ ଗ୍ରୀନ୍ ଅଛେ ଏଟା। ରେଡ୍। ଇଟା ବି ଛଅ ବର୍ଡରରେ ଅଛେ। ମାତ୍ର 7500 ଟଙ୍କା ଆସବା। ହଁ, ସପ୍ତା ଡିଜାଇନ ବାଲା ନା? ହଁ। ଏବେ ଏଟା କେନ୍ଟା ଦେଖମା ଆମେ? ତାହେଲେ ଏଟା ବି ସପ୍ତା ଅଛେ। ଏଟା ନ୍ୟୁ କଲେକ୍ସନ ଅଛେ। ହଁ। ବର୍ଡରଟା ତାର ନୂଆ ବନିଛେ ଆର୍ ସପ୍ତା ବି ନୂଆ ବନିଛେ। 9400 ଟଙ୍କା ଅଛେ। ତାର ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗବା। ପୁରା ସ୍ମୁଥ କାମରେ ବନା ହେଇଛେ। 9400 ଟଙ୍କା ଆସବା। ତାର କଲର ଅପସନ୍ ଅଛେ ଏଟା। 9400। 400 ଟଙ୍କା, 9400। ନ୍ୟୁ କଲେକ୍ସନର ଶାଢ଼ୀ ମାନେ ଆଇଛେ ନା? ହଁ, ଏଟା ସବୁ? ପୁରା ନ୍ୟୁ କଲେକ୍ସନ ଅଛେ। ଦେଖୁନ୍, ଏଟା 8800 ଟଙ୍କା ଆସବା। ବ୍ଲାଉଜରେ ୱାର୍କ ଅଛେ। ଯେନ୍ଟା ପସନ୍ଦ କରୁଛନ୍, ସ୍କ୍ରିନସଟ୍ ମାରି କରି ପଠଉଛନ୍ କି ନାଇଁ ପଠାବାର୍? ହଁ, ପଠାସନ୍। ଶାଢ଼ୀ ଯେନ୍ଟା ବି ଚଏସ୍ ଲାଗୁଛେ, ହ୍ୱାଟ୍ସଆପ୍ ନମ୍ବର। ତାର ଆଞ୍ଚଲ ଆଉ ତାର ବଡି 8800 ଟଙ୍କା ଆସବା। ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବଢ଼ିଆ। ଦେଖୁନ୍, ଦେଖୁନ୍, ବ୍ଲାଉଜ ପିସ୍ ଟିକେ ଦେଖୁନ୍। ଏଟା ବ୍ଲାଉଜ ପିସ୍ ଅଛେ। ବଡି ଯେନ୍ତା ଅଛେ, ତାର ବ୍ଲାଉଜ ବି ହେନ୍ତା ଅଛେ। ମାତ୍ର 8800 ଟଙ୍କା ଆସବା। 8800 ନା? ହଁ, ଏଟା 7600 ଟଙ୍କା ଆସବା। ଏଟା ଗୁଟେ ନ୍ୟୁ କଲେକ୍ସନ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଏଟା ବି ପାଞ୍ଚଟା ବର୍ଡର ଅଛେ, ତଲେ ସିଙ୍ଗଲ ସିଙ୍ଗଲ ଅଛେ, ମଝିରେ ଅଛେ ଦୁଇଟା। ଭଲ ଲାଗୁଛେ। 7600 ଟଙ୍କା ଆସବା। ବହୁତ ସାଇନିଂ ଆସୁଛେ, ବହୁତ ବଢ଼ିଆ ଲାଗ୍ବା। କଲର କମ୍ବିନେସନ୍ ବଢ଼ିଆ ଅଛି। ହଁ, କଲର କମ୍ବିନେସନ୍ ଭଲ ଅଛି। ଏଟା 7700 ଟଙ୍କା ଆସବା। ବୋଇତ ଡିଜାଇନ। କାର୍ତ୍ତିକ ପୂର୍ଣ୍ଣିମା ଲାଗି ଠିକ୍ ହଁ, ନା? ହଁ। ବୋଇତ ବନ୍ଦାଣ ଯେନ୍ ମାନେ କରୁଛନ୍। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ବଢ଼ିଆ ଲାଗ୍ବା। ତାର କଲର ଅପସନ୍ ଅଛେ। 7700 ଟଙ୍କା ଆସବା। 7007 ନା? ହଁ, 7700। ଇଟା ଫିକ୍ସ ହେ କି ଇଥିରୁ ଫେର୍ 100 ଅଧେ କଟବା? ନାଇଁ, ଇଟା ତ ଫିକ୍ସ କରାହେଇଛେ, ତାର ଗୁଟେ ଅଫର ରଖା ହେଇଛେ, ଆମେ ଲାଷ୍ଟକେ ସେଟା କହେମୁ। ଆଚ୍ଛା, ଲାଷ୍ଟରେ। ଯେନ୍ଟା ଯେତ୍କି ରେଟ୍ କୁହା ହେଇଛେ, ସେତ୍କି ରେଟ୍, ତାର ଅଫର ଅଛେ, ମୁଇଁ ପଛେ କହେମି। ସେ ତାର କଥାଟା, ସିକ୍ରେଟ କଥାଟା। ଇଟା ବି 7700 ଅଛେ। 7700। ହଁ। ଇଟା ବି ଛଅଟା ବର୍ଡର ଅଛେ। ଦେଖୁନ୍। ଇଟା 8800 ଅଛେ। ପୁରା ନ୍ୟୁ କଲେକ୍ସନ୍। 8800। ହଁ, 8800। ତାର ଆଁଚଲ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଗର୍ଜିୟସ୍ ଅଛେ, ବହୁତ ବଢ଼ିଆ ଲାଗ୍ବା। ଆଉ ବଡିଟା ବି ବହୁତ ସୁନ୍ଦର ଲାଗ୍ବା, ତାର କଲର କମ୍ବିନେସନ୍ ବହୁତ ବଢ଼ିଆ ଅଛେ। 8800 ଟଙ୍କା ଅଛେ। ଇଟା 7100 ଟଙ୍କା ଆସ୍ବା। ଇଟା ବି ଛଅ ବର୍ଡର ଅଛେ। ଟ୍ରିପଲ କଲରରେ ଅଛେ ନା? ହଁ, ଟ୍ରିପଲ କଲର ଅଛେ, ଆର୍ ଛଅ ବର୍ଡର ବି ଅଛେ। 7100 ଟଙ୍କା ଆସ୍ବା। ଇଟା ଦେଖୁନ୍, ହାଫ୍ ଚିତ୍ରାପୁରୀ କହେସନ୍ ଇଟାକେ। ତଲେ ଖାଲି ଅଛେ, 7500 ଟଙ୍କା ଆସ୍ବା। ବଡିରେ ତାର ୱାର୍କ ଅଛେ, ଆର୍ ତଲେ ଖାଲି ସପ୍ଟା ଅଛେ। 7500। 7500। ତାର ଆଁଚଲ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆର୍ ବିଚିତ୍ରାପୁରୀ ମାନକୁ ବ୍ଲାଉଜ ପିସ୍ ନାଇଁ ଥାଏ, ଏଥି ବ୍ଲାଉଜ ପିସ୍ ବି ମିଲିଯିବା। ଆଚ୍ଛା। ମାଛ ବର୍ଡର ବି ଅଛେ। ମାତ୍ର 7500 ଟଙ୍କା ଆସ୍ବା। ଇଟା ବି ସେ ବୋଇତରେ ତାର କଲର ଅପସନ୍ ଅଛେ, ଇ ବି 7700 ଆସ୍ବା। ଦେଖାଲା ଶାଢ଼ୀଟା। ହଁ, ଦେଖା ଯାଇଥିଲା। ଇଟା 7500 ଟଙ୍କା ଆସ୍ବା, ଇଟା ଟିକେ ଅଲଗା ଅଛେ। ଇ ବି ଛଅ ବର୍ଡର ଅଛେ। 7500 ଟଙ୍କା ଆସ୍ବା। ତାର ଆଁଚଲ୍ ଦେଖୁନ୍। ମାତ୍ର 7500 ଟଙ୍କା। ବହୁତ ବଢ଼ିଆ। ଇଟା 10,700 ଟଙ୍କା ଅଛେ। ଇଟା ନ୍ୟୁ କଲେକ୍ସନ୍ ଅଛେ। ଏନ୍ତା ଡିଜାଇନ କାହିଁ ନାଇଁ ଦେଖିଥିବେ। ଦେଖୁନ୍ କେତେଟା ବର୍ଡର, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତଟା ବର୍ଡର ଅଛେ। ତାର ଆଁଚଲ୍ ଦେଖୁନ୍, ପୁରା ମ୍ୟାଚିଂରେ ବନା ହେଇଛେ। ବଡିରେ ଯେନ୍ତା ଡିଜାଇନ ଅଛେ, ଏ ଆଁଚଲ୍‌ରେ ବି ସେ ଡିଜାଇନ ଅଛେ। ଦେଖୁନ୍। ୟୁନିକ୍ ଅଛେ, ବଢ଼ିଆ। ପୁରା ୟୁନିକ୍ ଅଛେ। 10,700 ଟଙ୍କା। 10,700 ନା? ହଁ। କାମ ବି ତ ବହୁତ ହେଇଛେ ନା? ବହୁତ କାମ ଅଛେ। ଇଟା 9400 ଟଙ୍କା ଅଛେ। ଦେଖୁନ୍, ଇଟା ବି ଛଅ ବର୍ଡର ଅଛେ। ଅଫରରେ ପାଇପାରବେ। ଆଗରୁ ନେଇକରି ରଖବେ ବି, ଆଉ ଯଦି ବିହାଘର ଥିବା ବେଲେ ବି ଆସଲେ କାମ ଅଛି। ହଁ। ହେନ୍ତା କିଛି ନାଇଁ। ନାଇଁ, ଅଫରଟା ଆମେ ଏଇଟା 7 ଦିନର ଲାଗି ରଖା ହେଇଛେ, ମୁଇଁ ଲାଷ୍ଟକେ କହି। ଇ ଯେନ୍ ଅଫରଟା ରଖିଛନ୍, 7 ଦିନ ଲାଗି? ହଁ, ଇ ଅଫରଟା 7 ଦିନର ଲାଗି ଅଛେ। ଏଇଟା 7500 ଟଙ୍କା ଆସବା। 7500। ତାର ବୋଇତ ଆଁଚଲ ଅଛି ଦେଖୁନ୍। ତାର ବ୍ଲାଉଜରେ ଲାଇନିଂ ବି ଆସବା। ବ୍ଲାଉଜ ପିସ୍‌ରେ ନା? ହଁ, ବ୍ଲାଉଜ ପିସ୍‌ରେ ଲାଇନିଂ ଆସବା। ବଡିଟା ଏନ୍ତା ଆସବା ଦେଖୁନ୍, 7500 ଟଙ୍କା ମାତ୍ର। ବହୁତ ବଢିଆ ଲାଗ୍‌ବା। ଏଇଟା ବି ଅଛି ଛଅ ବର୍ଡରରେ। ଆର୍ ଇତାର କଲର ଅପସନ୍ ମାନେ ତିନ୍ ଚାରଟା ବାହାରି ଯିବା। ଦେଖୁନ୍, ହେଟା ଗୁଟେ କଲର, ଇ ଗୁଟେ ପିଙ୍କରେ ଅଛି। ଇ ଗୁଟେ କଲର ଆସବା ନା, ପିଙ୍କ କଲର? ହଁ, ଏଇଟା ଗୁଟେ ରାମା ଗ୍ରୀନରେ ଅଛି ଦେଖୁନ୍। ଆଉ ଗୁଟେ ଏଇଟା ପର୍ପଲରେ ଅଛି। ବୋଇଲେ ଚାରଟା କଲରରେ ଆସୁଛି। ଚାରଟା ଆଉ ଅଛି। ଏ ବି ପୁରା ଡିପ୍ ପିଙ୍କରେ ବି ଗୁଟେ ଅଛି। ହଁ। ପାଞ୍ଚଟା କଲର ଅଛି। ଯାହାକେ ଯେନ୍ଟା ପସନ୍ଦ ନେଇ ପାରବେ ନି? ମାତ୍ର 7500 ଟଙ୍କା। 7500ରେ। ଆର୍ ଏଇଟା ବି ଛଅ ବର୍ଡର ଅଛି, 7000 ଟଙ୍କା ଅଛି ଦେଖୁନ୍। ଏଇଟା କୋଣାର୍କ ଚକ୍ର ଅଛି। ହଁ। ଦେଖୁନ୍, ବହୁତ ବଢିଆ ଲାଗ୍‌ବା। ତାର ଆଁଚଲଟା ବି ବହୁତ ସୁନ୍ଦର ଲାଗୁଛେ। ଝୁଟି ଆଁଚଲ ଅଛେ। ଏଇଟା କେତେ? ଏଇଟା 7000 ଟଙ୍କା ଆସବା। ସାତ। ଇଏ 6800 ଆସବା। ଛଅଟା ବର୍ଡର ବି। ଦେଖୁନ୍, ବହୁତ ସୁନ୍ଦର ଲାଗ୍‌ବା, ମୟୂର ପୁରା ହେଇଛେ। ଝକାସ, ମସ୍ତ ପୁରା ଲାଗୁଛେ। ଝକାସ କରୁଛେ। ତାର ଆଁଚଲ ବି ବହୁତ ସୁନ୍ଦର ଲାଗ୍‌ବା, ଦେଖୁନ୍, କଲସ କଲସ ଡିଜାଇନ ହେଇଛେ। ଆଉ ଧଡ଼ିରେ ହାତୀ ମାନେ ଅଛନ୍। ବହୁତ ସୁନ୍ଦର ଲାଗ୍‌ବା, 6800 ଟଙ୍କା। ଯଦି ଆପଣମାନଙ୍କୁ ଏନ୍ତା କଲେକ୍ସନର ଶାଢ଼ୀ ମାନେ ଦରକାର ବେଲେ ମ୍ୟାଡମ୍ ନିକେ ଆସୁନ୍, ଆଉ ଇନୁ ଘିନିକରି ନଉନ୍। ଇଟା ବି 6800 ଅଛେ। 6800। ହଁ, ଇଟା ବି ଛଅ ବର୍ଡର ଅଛେ। ଇଟା କେତେ ବୋଇଲେ ଇଟା? 7500 କି? ନାଇଁ, 6800 ଟଙ୍କା ଏଟା। 6800 ନା? ହଁ। ଆଚ୍ଛା। ଇଟା ସାତ ବାଲା, ଇଟା ଛଅ ବର୍ଡର, ଇଟା ବି ଅଛେ। ଇଟା 7000 ଟଙ୍କା ଅଛେ। ଦେଖୁନ୍ ତାର ଆଁଚଲ। ମାତ୍ର 7000 ଟଙ୍କା ଅଛେ। ଇଟା 8000 ଟଙ୍କା ଅଛେ। ହଁ। ଦେଖୁନ୍, ବହୁତ ସୁନ୍ଦର ଲାଗ୍‌ବା, ପୁରା ନ୍ୟୁ କଲେକ୍ସନ୍। ଦେଖୁନ୍, ତାର ଆଁଚଲଟା ବହୁତ ଗର୍ଜିୟସ୍ ଲାଗୁଛେ। ମାଛ ବର୍ଡର ଅଛେ, ବଡ ଚଉଡ଼ା ବର୍ଡର ଅଛେ। ମାତ୍ର 8000 ଟଙ୍କା ଆସବା। ଇତାର କଲର ଅପସନ୍ ଅଛେ ଦୁଇ ତିନିଟା। ଇଟା ଗୁଟେ କଲର ଅଛେ, ଆଉ କଲର ଗୁଟେ ଅଛେ ବୋଧେ। କୋଣାର୍କ ଡିଜାଇନ। ହଁ, କୋଣାର୍କ ଡିଜାଇନ। ଆଉ ଡବଲ ବର୍ଡର ତ ସବୁ 6000 ଲେଖାନ୍। ଦେଖୁନ୍। ଏ ଛଅ ଲେଖା ନା? 6000। ଆଚ୍ଛା। ତାର ଆଁଚଲ ଦେଖୁନ୍। ଆର୍ ସବୁଥି ବ୍ଲାଉଜ ପିସ୍ ମାନେ ଆସିଯିବା। ସବୁ ମୁଇଁ ଯେତ୍କିଟା ଶାଢ଼ୀ ଦେଖାଲି, ସବୁଥି ବ୍ଲାଉଜ ପିସ୍ ଆସବା। ସେ ବିଚିତ୍ରାପୁରୀ, ସେ ଫାର୍ଷ୍ଟ ଟାଇମ୍ ଯେନ୍ ଦେଖାଇଛି, ସେଥି ନାଇନ ବ୍ଲାଉଜ ପିସ୍। ଇଟା ଦେଖୁନ୍, ଇଟା ବି ଡବଲ ବର୍ଡରରେ ଅଛେ। ଇଟା 5700 ଟଙ୍କା ଅଛେ। ଶାଢ଼ୀର କଲର ତ ବହୁତ ବଢିଆ ଲାଗୁଛେ। ପୁରା ସାଇନିଂ ବାଲାଟା, 5700 ଟଙ୍କା। ଇଟା ବି 6000 ଟଙ୍କା ଅଛେ, ଡବଲ ବର୍ଡର। ଦେଖୁନ୍, କପର ସଲଫେଟରେ ରେଡ୍ ଅଛେ, ବହୁତ ବଢିଆ କଲର କମ୍ବିନେସନ ଅଛେ। ଦେଖୁନ୍, ବଡିଟା ତାର ବହୁତ ସୁନ୍ଦର ଲାଗୁଛେ, ବହୁତ ଗର୍ଜିୟସ୍ ଲାଗୁଛେ। ତ ଘରେ ବସିକରି ଅନଲାଇନ୍ ଅର୍ଡର କରୁନ୍, ଅଚିନ୍ତା ଅର୍ଡର କରୁନ୍। କଲରର ଟେନସନ୍ ନାଇନ, ସୂତାର ଟେନସନ୍ ନାଇନ। ଇଟା 5700 ଟଙ୍କା ଆସବା। ଡ୍ୟାମେଜର ଟେନସନ୍ ନାଇନ, ଯଦି ଡ୍ୟାମେଜ ଅଛେ ବେଲେ ରିଫଣ୍ଡ ବି ହେଇଯିବା, କିଛି ଟେନସନ୍ ନାଇନ। ଆଉ ଶାଢ଼ୀ ମାନେ ପୁରା ବହୁତ ଗର୍ଜିୟସ୍ ଅଛେ। ତ ଆପଣ ମାନେ ଥରେ ଯଦି ୟୁଜ୍ କରବେ ବେଲେ ଜାନି ପାରବେ ମ୍ୟାଡମଙ୍କର ଶାଢ଼ୀ। 5700 ଟଙ୍କା। 5700। ହଁ। ଆଉ ଘରକେ ଆଇଲେ ତ ଆଉ ବେଟର ହେ। ଇଏ 6000 ଟଙ୍କା ଅଛେ, ଦେଖୁନ୍, ବହୁତ ସୁନ୍ଦର ଲାଗ୍‌ବା। କେନ୍ତା କଲର କମ୍ବିନେସନ ଅଛେ, ମାତ୍ର 6000 ଟଙ୍କା। ଏନ୍ତା କଲର କମ୍ବିନେସନ କେହନି ନ ନାଇଁ ମିଲସି। ନାଇଁ ମିଲେ, ଇଟା ନ୍ୟୁ କଲେକ୍ସନ ଅଛେ। ମାତ୍ର 6000 ଟଙ୍କା ଅଛେ। ଷ୍ଟକ୍ ବହୁତ ଲିମିଟେଡ୍ ଅଛେ, ଆପଣ ମାନେ ଜଲଦି ଅନଲାଇନ୍ କରୁନ୍, ନାଇଁହେଲେ ଶାଢ଼ୀ ସରି ବି ଯାଇପାରେ। ଇଟା ବି କପର ସଲଫେଟରେ ଅଛେ, ତାର ଆଁଚଲ ଦେଖୁନ୍। ଡବଲ ବର୍ଡର, 6000 ଟଙ୍କା। ଇଟା ବି ଦେଖୁନ୍, ଅରେଞ୍ଜରେ ଗ୍ରୀନ୍ ଅଛେ। ମାତ୍ର 6000 ଟଙ୍କା ଅଛେ। ତାର ଆଁଚଲ୍ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 6000 ଟଙ୍କା ଅଛେ। ଇଟା 5700 ଅଛେ। 5000? 700 ଟଙ୍କା ଅଛେ। 5700 ଟଙ୍କା, ନ୍ୟୁ ଡିଜାଇନ। ଇଟା ଦେଖୁନ୍, କୋଣାର୍କ ଚକ୍ରରେ ଅଛେ, 6000 ଟଙ୍କା ଅଛେ। ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ତାର ଆଁଚଲ୍ ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ। ଏଟା ଗୁଟେ ତାର ଡିଜାଇନ ସମାନଟା। ଇଏ ତାର କଲର ଅପସନ୍ ଅଛେ। ଦେଖୁନ୍, ସମାନ ଅଛେ। ଅରେଞ୍ଜରେ ବ୍ଲୁ, ଡିପ୍ ବ୍ଲୁ ଅଛେ ବର୍ଡର। 6000 ଟଙ୍କା ଆସବା। ଦେଖୁନ୍ ଆଁଚଲ୍, ବହୁତ ଗର୍ଜିୟସ୍ ଲାଗୁଛେ, ବହୁତ ସୁନ୍ଦର ଲାଗ୍ବା। ମାତ୍ର 6000 ଟଙ୍କା ଅଛେ। 6000 ନା? ହଁ। ଏଟା ଗୁଟେ ଡିଜାଇନ ଦେଖୁନ୍। ଏଟା ଟିକେ ଡିଜାଇନ ଅଲଗା ଅଛେ। ୟେଲୋରେ ମେରୁନ୍ ଅଛେ। ବଢ଼ିଆ ଲାଗୁଛେ ଏ ଶାଢ଼ୀଟା ବି। ହଁ, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍। ନର୍ତ୍ତକୀ ଅଛନ୍। ନର୍ତ୍ତକୀ ମାନେ। ହଁ, ନର୍ତ୍ତକୀ ଅଛେ। ତାର ଆଁଚଲ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଏଟା ବି 6000 ଟଙ୍କା ଅଛେ। ଏଟା ବି 6000 ଅଛେ। ତାର ଆଁଚଲ୍ ଦେଖୁନ୍। ତାର ବଡି ବହୁତ ସୁନ୍ଦର ଲାଗ୍ବା। ଏଟା ବି କପର ସଲଫେଟରେ ଅଛେ। ବଢ଼ିଆ। ଏଟା ବି 6000 ଟଙ୍କା ଆସବା। 6000। ହଁ। ଏଟା ବ୍ଲୁରେ ଅଛେ। ଏଟା ଗୁଟେ ଅଲଗା ଡିଜାଇନ ଅଛେ। ଏଟା ବି 6000 ଟଙ୍କା ଆସବା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ତାର ଆଁଚଲ୍ ବହୁତ ସୁନ୍ଦର ଲାଗୁଛେ। ମାତ୍ର 6000 ଟଙ୍କା ଏଟା ବି ଆସବା। 6000? ହଁ, 6000। ଏଟା ଗୁଟେ ଦେଖୁନ୍, ପିଙ୍କରେ ଅଛେ, ରେଡ୍ ବର୍ଡର। 6000 ଟଙ୍କା ଏଟା ବି। ମାତ୍ର 6000। ମ୍ୟାଡ଼ାମ, ପାଟ ମାନେ ରଖସନ୍ କି ନାଇଁ ରଖସନ୍? ହଁ, ପାଟ ବି ରଖସୁଁ। ପାଟ ଭିଡିଓ ଦିନେ କର୍ମା। କେତେରୁ କେତେ ଅଛି ପାଟ? ପାଟ ତ ସବୁ ଭେରାଇଟିର ଅଛେ, ମିକ୍ସ ବି ଅଛେ, ପିଓର ବି ଅଛେ। ଆରୁ ମିକ୍ସଟା 5000, 4000ରୁ ଷ୍ଟାର୍ଟିଂ ଅଛେ, ଯେନ୍ଟା ପାଟଲି ନେଲେ 3500ରୁ ବି ଷ୍ଟାର୍ଟିଂ ଅଛେ। ପାଟଲି ବାଲା? ହଁ। ଆଉ ପିଓରରେ ନେବେ ବେଲେ ବୁଟି ଉପରେ ବି ଅଛେ, ଆଉ କାମ ଉପରେ ବି ଅଛେ ଆମର୍ ପାଖେ। କେତେ ଲାଷ୍ଟ, କେତେ ରେଟ୍ ତକ୍ ଅଛେ? ହଁ, ଲାଷ୍ଟ ତ ଟିସୁ ନେଲେ 25-30 ହଜାର ତକ୍ ଅଛେ। ରଖିଛନ୍? ହଁ, ସବୁ ଭେରାଇଟି ଅଛେ, ଦିନେ ଭିଡିଓ ବନାମା। ଠିକ୍ ଅଛେ। ଇଟା 5000 ଟଙ୍କା ଅଛେ, ଦେଖୁନ୍। 5000 ନା? ହଁ, ଇଟା ପାଟ ବର୍ଡର ଅଛେ। 5000 ଟଙ୍କା ଅଛେ। ତାର ଆଁଚଲ୍। ପାଟ ବର୍ଡର ଘଷା। ହଁ, ପାଟ ବର୍ଡର। ମାତ୍ର 5000 ଟଙ୍କା ଅଛେ। ଆଉ ଇଟା 4500 ଟଙ୍କା ଅଛେ, ଦେବାର୍ ନେବାର୍ ଲାଗି ବି ପାଟ ବର୍ଡର ଅଛେ, ଦେଖୁନ୍। ବହୁତ ସୁନ୍ଦର ଲାଗ୍ବା। ଦେଖୁନ୍। ଇଟା 6000 ଟଙ୍କା ଅଛେ। ଇଟା 6000 ପଡ଼ବା? ହଁ। ମାତ୍ର 6000 ଟଙ୍କା ଅଛେ। ସେ ଉତ୍କଳ ଲକ୍ଷ୍ମୀ ସ୍ପେଶାଲ ବାଲା ନାଇଁ ରଖିଛନ୍, 12-13 ହଜାର? ସବୁ ଅଛେ, ସବୁ ଭେରାଇଟିର ଅଛେ। ଆଚ୍ଛା। ଆରୁ ଆଜିର ଭିଡିଓଟା ତ ଏତ୍କି। ଆରୁ ଯେନ୍ଟା ମାନେ ବି ଆଉର୍ ଅଛେ ଆମର୍ ପାଖେ, ଛୋଟ୍ ଶାଢ଼ୀ ମାନେ ବି ଅଛେ। ଆର୍ ଅଫରଟା ହେଲା ଯେ ଆଜିର ଭିଡିଓରେ ଅଫର ଅଛେ, 300 ଟଙ୍କା ଲେଖାନ୍ ସବୁ ଶାଢ଼ୀରେ ଲେସ୍ ଅଛେ। ଯେତେଟା ଡିଜାଇନ ଦେଖା ହେଇଛେ, ସବୁ ଶାଢ଼ୀରେ 300 ଲେଖାନ୍ ଲେସ୍ ଅଛେ। ଆଉ ଇଟା ଅଛେ କ୍ୟାଶ୍ ଡିସକାଉଣ୍ଟ ଅଛେ, ଯେନ୍ ମାନେ କ୍ୟାଶ୍ ନେବାର୍ ଲାଗି ଚାହିଁବେ, ସେମାନଙ୍କର୍ ଲାଗି ଡିସକାଉଣ୍ଟ ଅଛେ। କ୍ୟାଶ୍ ମାନେ କାଣା? ଯେନ୍ ମାନେ ଘରୁ ଘରୁ ଆସିକିରି ପଇସା ଦେଇକିରି ନେବେ, ଅନଲାଇନ ନାଇଁ ହୁଏ। ହଁ, କ୍ୟାଶ ଦେବେ, ଓନ୍ଲି ଫର୍ କ୍ୟାଶ। ଆଚ୍ଛା, ଠିକ୍ ଅଛି। ଆଉ ସେଥିର୍ ଲାଗି ଇଟା ଡିସକାଉଣ୍ଟ କରାହେଇଛେ, ଦିୱାଲୀ ଅଫର ଅଛେ 7 ଦିନର ଲାଗି। 7 ଦିନ ଲାଗି ଇ ଅଫରଟା ଅଛେ ନା? ଇ ଅଫରଟା ଅଛି। ଠିକ୍ ଅଛେ, ତ ଆପଣମାନେ ଆସୁନ୍, ଫିକ୍ସ ରେଟ୍ରୁ 300 ଟଙ୍କା ମାଇନସ୍ କରି କରି ଯିବେ, କ୍ୟାଶ ଅନ୍ ଡେଲିଭରି ଘିନି କରି ନେବେ ଘରୁ ବେଲେ ଆପଣମାନଙ୍କୁ 300 ଟଙ୍କା ମାଇନସ୍ ପଡ଼ବା। ତ ଏତ୍କିରେ ରଖମା ଭିଡିଓକେ। ଜୟ ମା ସମଲେଇ। ସମଲେଇ, ଜୁହାର।